ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ନମସ୍ତେ। ଭଲରେ ରୁହ ସମସ୍ତେ। ତ ଆଜି ସକାଳ ସକାଳୁ ମୁଇଁ ରେଡି ହେଇ ସାରିଲିନ, ଆଉ ଆଜି ମୁଇଁ ଯାଉଛେ କେନେକେ ସ୍କୁଲ। ସ୍କୁଲ ବେଲେ ଆଜି ହଉଛେ ଶନିବାର, ସେଥିଲାଗି ମୁଇଁ ସକାଳ ସକାଳ ରେଡି ହେଇକରି ଯାଉଛେ। ଆଉ ଆଜି ଯିମି ମୋ ନାନା ଘର୍, କାଏଁ କି ମୋ ନାନା ଘରନେ ଆଜି ଅଛେ ଆମର ଯେନ୍ ଛୁଇର ବେଲେ ତାର ଅନ୍ନପ୍ରାଶନ ଅଛେ, 6 ମାସ ପୁରଲା ଆଜି। ତ ତାକେ ଖାନା ଖିଲା ହେବା। ତ ଆଜି ପୁରା ଢୁସବା ନା ଜୋରସେ। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁଥାନ୍, ଭଲ ଲାଗଲେ ଲାଇକ୍ କରିଦିଅନ୍, କମେଣ୍ଟ କରନ୍, ସେୟାର କରନ୍, ଆଉ ନ୍ୟୁ ଅଛନ୍ ତାହେଲେ ସବସ୍କ୍ରାଇବ୍ କରନ୍, ଘଣ୍ଟି ଚିହ୍ନକେ ଦବେଇ ଦିଅନ୍, ଜଲ୍ଦି ଜଲ୍ଦି ଆପଣମାନଙ୍କର ପାଖେ ଭିଡ଼ିଓଟା ମୁଇଁ ଛାଡ଼ଲେ ପହଞ୍ଚି ଯିବା। ତ ଆଉ କାଣା କହେମି, ଚାଲ ଭିଡ଼ିଓକେ କଣ୍ଟିନ୍ୟୁ କରନ୍, ଆଉ ମୁଁ ମୋ ନାନା ଘର ଯିମି, ଦେଖାମି ଆପଣମାନକେ। ତମ୍ବାଛଡ଼ାରେ ହିଁ ହୋ, ଯେନେକି ମୁଇଁ ପଢ଼େଇ ଯାଏସି ସେନେକେ। ତ ଚାଲ ଫେର୍ ଷ୍ଟାର୍ଟ କର୍ମା ଆଜିର ନ୍ୟୁ ବ୍ଲଗ୍। Hello friends, good morning, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ବହୁତ ଭଲ୍ ଥିବେ। ଆମେ ବି ବହୁତ ଭଲ୍ ଅଛୁଁ। ଆଉ ଆପଣମାନେ ଯେନ୍ କମେଣ୍ଟ କରସନ୍, ହେଟା ମାନେ ଦେଖିକରି ବହୁତ ହି ଖୁସି ଲାଗ୍ସି। ତ ଆପଣମାନେ ମତେ ଏନ୍ତା ହିଁ ପ୍ୟାର ସପୋର୍ଟ ଦଉଥାନ୍, ଆଉ ମୁଇଁ ଆଗକେ ଆଗକେ ବଢ଼ି ଚାଲମି। ତ ଭିଡ଼ିଓଟା ଟିକେ ବହୁତ ଲେଟ୍ ଲେଟ୍ରେ ଆସୁଛେ, କାଏଁ ଯେ କି ଟିକେ ଆମ ଘରର କାମରେ ମୁଇଁ ବିଜି ରହି ଯାଉଛେଁ। ଆଉ ଆକ୍ଚୁଆଲି କହେବାକେ ଗଲେ ମତେ ଏଡିଟିଂ ଲାଗି ଆକ୍ଚୁଆଲି ଟାଇମ୍ ନାଇଁ ମିଲବାର୍। ଘର୍ ଆମର୍ ଭଙ୍ଗା ହେଇଛେ ଜାନିଛନ୍, ତ ଏଡିଟିଂ କରବାର୍ ଲାଗି ମାନେ ବହୁତ ହି ମୁସ୍କିଲ୍ ହଉଛେ। ତ ଇଆଡ଼େ ସିଆଡ଼େ ସବୁଆଡ଼େ ତ ଲୋକ୍ ଅଛନ୍, ଭଏସ୍ ଓଭର୍ ଦେବାର୍ ଲାଗି ହେଲେ ନିହାତି ଗୁଟେ ଫ୍ରି ଟାଇମ୍ ଦରକାର୍ ଏ। ତ ସେଥିର୍ଲାଗି ମୁଇଁ ଟିକେ ଏଡିଟିଂ ନାଇଁ କରିପାରୁଛେଁ। ତ ସେଥିର୍ଲାଗି ଆପଣମାନକେ ମୁଇଁ କ୍ଷମା ମାଗୁଛେଁ କି ମୋର୍ ଭିଡ଼ିଓକେ ଆପଣମାନେ ଏନ୍ତା ହିଁ ଦେଖନ୍। ଆଉ ଆସିଯିବା ଧୀରେ ଧୀରେ ଏନ୍ତା ମୋର୍ ଭିଡ଼ିଓ ମାନେ ଧୀରେ ଧୀରେ ମୁଇଁ ଛାଡ଼ମି। କିଛି ମାନେ ଯାହା ବି ସୁଟ୍ କରିଥିମି ନି, ଟିକେ ଟିକେ ଲେଟ୍ରେ ହିଁ ଆସ୍ବା, କିନ୍ତୁ ଆପଣମାନେ ପୁରା ଫୁଲ୍ ୱାଚ୍ କରନ୍। ତ ଫାଇନାଲି ଇଟା ମୁଇଁ ରେଡ଼ି ହେଇଯାଉଛେଁ। ଆଜି ହଉଛେ ଶନିବାର, ତ ସକାଳ ସକାଳ ରେଡ଼ି ହେଇକିନା ମତେ ଯିବାର୍ ପଡ଼ବା ସ୍କୁଲ। ତ ସ୍କୁଲ ଯିବା ଆଗରୁ ଇଟା ମୁଇଁ ସବୁ ରେଡ଼ି ହେଇଯାଉଛେଁ, ତ ଗାଡ଼ି ବି ନାଇଁ ଆସବାର୍ ତା। ତ ଆଉ କାଣା କହେମି, ଆଉ ଯେନ୍ ଭିଡ଼ିଓଟା ମୁଇଁ ମାନେ ଟିକେ ଟିକେ ଲେଟ୍ରେ ଆସୁଛେ, ଆଉ ବହୁତ ଗୁଡ଼େ ଭିଡ଼ିଓ ଅଛେ ଯେନ୍ଟା କି ମୁଇଁ ଏଡିଟିଂ ନାଇଁ କରିପାରୁଛେଁ। ତ ଚେଷ୍ଟା କରମି ସବୁବେଲେ କି ଧୀରେ ଧୀରେ ଜଲ୍ଦି ଆସବାର୍ ଲାଗି। ଆଉ ଆଗକେ ମୋର୍ ପ୍ଲାନିଂ ଅଛେ ପୁରୀ ଯିବାର୍, ଆଉ ପୁରୀ ଯିମି ବୋଲି ତ ଭାବିଛେଁ, ପୁରୀ, କୋଣାର୍କ ଏଇଟା ସବୁ ଟିକେ ବୁଲାବୁଲି କରବାର୍ ଲାଗି। ତ ଯଦି ଯିମି ନି କେଁ ଆପଣମାନକେ ଟିକେ ଟିକେ ସେୟାର କରିଦେମି। ତ ଆଉ କାଣା କହେମି, ଆଉ ଏଇଟା ବହୁତ ଭୋକ୍ ଲାଗଲା ନା, ତ ଜଲ୍ଦି ଜଲ୍ଦି ଏଇଟା ମୁଇଁ ରେଡ଼ି ହେଇ ସାରଲି, ଆଉ ଏବେ ଖାଇମି ଭଲ୍। ତ ଏଇଟା ଯେନ୍ ଆମର୍ ଆଉ ଗୁଟେ ଘର୍ ନି ଅଛେ କେଁ, ଗୁଟେ ବଖରା ଇନ ଖାଲି ଅଛେ, ଏଇଟା ଇନା ସଜାସୁଜି କରିଦେଇଛେଁ, ଦେଖି ପାରୁଥିବେ। ତ ଫାଇନାଲି ଗାଡ଼ି ବି ଆସୁଛେ ନ ଇହାଦେ ପଁ ପଁ କରିକିନା। ତ ଚାଲ ଫେର୍ ଜଲ୍ଦି ଜଲ୍ଦି ରେଡ଼ି ହେଇଯିମା, ଆଉ ଗାଡ଼ି ଆସଲା ପରେ ପୁରା ଫଟ୍ ବସ୍ମା ଆଉ ପଲେମା। ତ ଏଇଟା ମୁଇଁ ପିନ୍ ଟିକେ ମାରି ଦଉଛେଁ, ରେଡ଼ି ତ ହେଇ ସାରଲିନ। ତ ଚାଲ ଫେର୍ ଆଗେ ଆଗେ କଣ୍ଟିନ୍ୟୁ କର। ସୋ ଫ୍ରେଣ୍ଡସ୍, ଫାଇନାଲି ମୁଇଁ ରେଡ଼ି ହେଇଗଲି, ଆଉ ବହୁତ ଥଣ୍ଡା ହେଇଯାଇଛେ ମତେ, ଭଲ୍ ନାଇଁ ଲାଗ୍ବା। ତ ଚାଲ ସ୍କୁଲ ଯାଉ। ଆର୍ ଦେଖନ୍ ମୋର୍ ବ୍ୟାକଗ୍ରାଉଣ୍ଡ କେତେ ମସ୍ତ ଅଛେ ଯେ। ତ ଫାଇନାଲି ଗାଡ଼ି ବି ଆସିଗଲାନ, ଆଉ ମୁଇଁ ରେଡ଼ି ହେଇ ସାରଲିନ। ଆଉ ଦେଖନ୍ ମୋର୍ ବ୍ୟାକଗ୍ରାଉଣ୍ଡଟା କେନ୍ତା ଅଛେ, ମୁଇଁ ଏନ୍ତା କରି ସଜେଇଛେଁ। ବସ୍ ଟିକେ ହିଁ ଜାଗା ଥିଲା ଇନେ ସଜାବାର୍ ଲାଗି। A few moments later. ତ ଦୋସ୍ତ, ଫାଇନାଲି ଆମେ ସ୍କୁଲକେ ପହଞ୍ଚି କରି ଏଇଟା ଖାଇବାର୍ ଟାଇମ୍ ହେଲାନା। ତ ଏଇଟା ସମସ୍ତଙ୍କୁ ଆଜି ଦିଆ ହେଇଛେ ଭଜା ଭାତ, ମାନେ ଶନିବାରକେ ଶନିବାର ଭଜା ଭାତ ହିଁ କରାହେସି ଆମ ସ୍କୁଲରେ। ଆମ ସ୍କୁଲରେ ତ ଆଇଁଷ ନାଇଁ କରାହେ, ତ ସେଥିର୍ଲାଗି ଏଇଟା ସମସ୍ତଙ୍କେ ଶନିବାର ଦିନ ଭଜା ଭାତ ଦିଆହେସି। ଆଉ 2 ଦିନ ଡାଲମା, ଆଉ 2 ଦିନ ତରକାରୀ ହେସି, ଆଉ 2 ଦିନ ତ ଭଜା ଭାତ ହେସି ଆଉ। ତ ଗାଇଜ୍, ଇଟା ଦେଖନ୍, ଆମର ପିଲାମାନେ ସମସ୍ତେ ଖାଉଛନ୍ ଭଜା ଭାତ। A few moments later. ତ ବର୍ତ୍ତମାନ ଆମେ ପହଞ୍ଚି ଯାଇଛୁ ଆମ ନାନା ହର୍ ଘର୍। ହେନ ସରଲା ପରେ ମୁଇଁ ଏନେ ପଲେଇ ଆସଲି ନାନା ହର୍ ଘରକେ। ତ ଏଟା ଆସିକରି ଆମେ ନେଇକେ ମାୟା ଆଉ ମୁଇଁ ଏଟା ଡେକୋରେସନ୍ ପତର କରିଦେଲୁ। ଦେଖନ୍ କେନ୍ତା ହେଇଛେ ଯେ। ଡେକୋରେସନ୍ ଟାଇମ୍‌ରେ ମୁଇଁ ଭ୍ଲଗ୍‌ଟା ସୁଟ୍ ନାଇଁ କରି ପାରଲି, ଆଉ ବହୁତେ କାମ ଥିଲା, ଜଲ୍ଦି ଜଲ୍ଦି ଏଟା କରବାର୍ ପଡ଼ଲା। ତ ଦେଖିପାରୁଥିବେ ଏତେ ସୁନ୍ଦର ଭାବରେ କେତେ ପ୍ରକାର ଆଇଟମ୍ ରଖା ହେଇଛେ। ଆଉ ଆଜି ନେଇକେ ଆମର ସେ ମାନେ ଭଉଣୀ କେତେ ଖାଇବା ଦେଖ, ଆମର ନନା ହର୍ ଝିଅ ହୋ ସାନଟା, ଏତେ ପ୍ରକାର ଆଇଟମ୍ ରଖା ହେଇଛେ। ଆଉ ଯେନ୍ ପାଣିଟା ଅଛେ ଗୋରସ୍ ପାଣି, ଏନ ଗୋଲାପ ଫୁଲା ପକା ହେଇଛେ। ଏନେ ଦେଖନ୍, ଏତେ ପ୍ରକାର ମିଠା, ସେଉ, ଅଙ୍ଗୁର ସବୁ ଇଟା ନେଇକେ ଆଜି ଖୁଆ ହେବା। ଫାଷ୍ଟ ଅନ୍ନ ପ୍ରସନ୍ନ କରାହେବା, ତାକେ ଖୁଆଲା ପରେ ନେଇକେ ନେକ୍ସଟ ଭାତ ଖାଇ ପାରବେ। ତ ବର୍ତ୍ତମାନ ଦେଖନ୍ ନେଇକେ ମୋର୍ ବଡ଼ ନାନା ନେଇକେ ଏଇଟା ଗୁଦା ଗୁଦି କରିଦଉଛନ୍। ଗୁଦା ଗୁଦି କରଲା ପରେ ହିଁ ନେଇକେ ତାଙ୍କେ ଡ୍ରେସ୍ ପତର ପିନ୍ଧା ହେବା, ଆଉ ଡ୍ରେସ୍ ପତର ପିନ୍ଧି ସାରଲା ପରେ ଏଇଟା କରବେ। ତ ତାଙ୍କର ମୁଡ଼େ ଏଇଟା ଗୋରସ୍ ଫୋରସ୍ ଟିକେ ରୁକେ ଦେବେ ଆର୍ ଗୁଧେଇ ଦେବେ। ଦେଖନ୍ କେତେ ସୁନ୍ଦର କରି ପୁରା ଖେଲୁଛେ ଆମର ନିନି, ବହୁତ ସୁନ୍ଦର ଲାଗୁଛେ। ଆଉ ଏଇ ଯେନ୍ ଡେକୋରେସନ୍ ପତର ହେଇଛେ ନେଇକେ, ଏଇଟା ବି ବହୁତ ବଢ଼ିଆ ଲାଗୁଛେ। ଆଉ ପୁରା ଦେଖ, ସେ ପୁରା ବେଲୁନ୍ ଖେଲବା ଲାଗି କେତେ ହରବର ହରବର ହେଇଯାଉଛେ ପୁରା। ତ ଏଇଟା ଗୁଦା ଗୁଦି କରୁଛନ୍ ବଡ଼ ନାନା ଆର୍ ଆମର ବଡ଼ ନିନି କରି। ତ ଇଆଡ଼େ ଚାଲିଛେ ଏନ୍ତା, ଆଉ କେତେ ପ୍ରକାର ଆଇଟମ୍ ଅଛେ, କେତେ ସୁନ୍ଦର ଭାବରେ ସବୁ ଆୟୋଜନ କରାହେଇଛେ ଗାଇସ୍, ଦେଖିପାରୁଥିବେ। ଏବେ ନିନିକେ ଆନବେ ଡ୍ରେସ୍ ପତର ପିନ୍ଧେଇ କରି ଆର୍ ସମସ୍ତେ ନେଇକେ ବନ୍ଦାପନା କରବେ, ଆଉ ଜଷ୍ଟ ଟିକେ ଟିକେ ନେଇକେ ସବୁ ଜିନିଷ୍ କେ ଖିଲାବେ। ତ ଚାଲ, ଆପଣମାନକେ ଦେଖେଇ ଦଉଛେ। ରହ, ରହ, ରହ। ଭୋକ୍ ଲାଗିଗଲା ନା ତ। କେଡା ନି କେଡାକେ ଖୁଏଇ ଦଉଛନ୍ ମଜା। ସରଲା। ସିଧା। ହଁ, ମାର ତାଲି। ଭାତ ଖାଇବୁ ଆର୍ ଖିରି ଖାଇବୁ। ଏ ନାନୀ, ଦି, ଦେ, ଦେ। ଦି, ନେ ଢାବ ମୋର୍ ମା ଦେ। ସେଟା ତ। ଏଇ। ଆଚ୍ଛା, ଖୋଜିଥିଲି ଗୋଲାପ ଫୁଲ, କିଏ ଦେଲା? ତୋରି ଦିଅ। ଏ, ତୁଇ ପଛେ ଖେବୁ ଦେଖ। କିଏ ଜାଣବା, ଭଲ ବି ବସେଇଛି, ଭଲ ଚାଲା ତମରେ। ଗିନା ବି ଧରିଛି ସିନା ଦେଖିଲେ। ନାଇଁ, ଆମେ କରବାର କଥା ନା ହୋ। ଏ ମା। ହେଲା, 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 ହେଲା। ପଛେ। ହଁ, ଖାଇବୁ, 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 ହଁ, ହଁ। ରେ ପାକିନା ରେ ଜେଲିଟା। ତାର ନାକେ କାନେ ଖଗିଗଲା ନା କା। ଆରେ ବା। ଏ, ବୁଝେ ନା। ନେ ଖୁଆଅ ଛୋଟଟା। ମାମା, ବେଟ କେନ୍ଟା? କେନ୍ଟା? 500 ଟଙ୍କା। କେନ୍ଟା ବେଟ, ବେଟ? ହଁ, ଥାଲି କେ? ଥାଲି ଦରକାର। ଥାଲି ଦରକାର। ଥାଲି ଦରକାର। ହଁ, ପଇସା। ହଁ, ପଇସା। ଭଲ କଥା। ହଁ, ବସ ନା, ବସ, ଏନ୍ତା ଲେଖାଇବି। ତ ବର୍ତ୍ତମାନ ସରିଯାଇଛେ, ଦେଖନ୍, ଆମ ନାନା ସବୁ ବନ୍ଦାବନ୍ଦି କରି ସାରଲେ, ଦେଖିପାରୁଥିବେ। ଏଟା ହଉଛନ୍ ମୋର୍ ନାନା, ମୋର୍ ପ୍ୟାରୀ ନାନା, ବହୁତ ଭଲ ପାଏସନ୍ ମତେ। ତ ଏଟା ମୁଇଁ ସବୁଦିନ ସ୍କୁଲ ଗଲେ ନିକେ ସବୁଦିନ ଏଟା ଖାଇବାର୍ ଲାଗି ଡାକସନ୍। ତ ଆଜି ଏଟା ମୁଇଁ ଆସିଛେଁ, ସବୁବେଲେ ତ ଆସି ନାଇଁ ହୁଏ, ହେନ୍ତା ବି ଲୋକ୍ ବାକ୍ ଥିଲେ କାଁ କରବ, ହେନ୍ତା କାମେ ଧାମେ ହିଁ ଆସି ହେସି। ତ ବର୍ତ୍ତମାନ ସବୁ ସରିଗଲା, ଆଉ ଏବେ ମୁଇଁ ଟିକେ ବନ୍ଦାବନ୍ଦି କରସି, ଚାଲ। ତ ଦେଖ, ଏଟା ମୁଇଁ ବନ୍ଧୁଛେ, କେନ୍ତା ବନ୍ଧୁଛେ ଦେଖ, ଏନ୍ତା ତ ବନ୍ଧେ ନାଇଁ ଜାନେ ବଲୁନ, ତ ଜଷ୍ଟ ଟିକେ ଟିକେ ଦେଖି ଦେଖି ଶିଖି ଯାଇଛେ। ତ ଏଟା ମୁଇଁ ନିନିକେ ଏଟା ବନ୍ଧୁଛେ ଦେଖ। ହେଇଗଲା। ଛି ଛି ଦେବାଟା ନା। ଆ କର। ନାଇଁ, ଆମର ଦିବ୍ୟ ଖୁବ୍ ଖାଇସି। ଆଜି ଆର୍ କାଁ ହେଲା ଯେ ନାଇଁ ବୋଲଛି। ତାର ଜନ୍ମଦିନ କେତେ। ତ ବର୍ତ୍ତମାନ ସରିଯାଇଛେ ସବୁ, ଆଉ ଆମେ ଇଟା ବସିଛୁଁ ଖାବାର୍ ଲାଗି। ଇଆଡ଼େ ଦେଖୁନ୍, ସମସ୍ତେ ପଲେଇଲେନ, ଖାଲି ଆମେ ଅଛୁ। ଇନ ବସିଛେ ଆମର ପଲକ ବୁଢ଼ୀ, ମାୟା ଗୁରୁଜୀ, ଆମେ ତିନି ଲୋକ୍ ଆସିଥିଲୁ। ତ ଆମର ପଲକ ଏନ୍ତା କରୁଛେ ଦେଖ, ଏଟା କେକ୍ ଖାଉଛେ କେନ୍ତା କେଞ୍ଚେ କେଞ୍ଚେ କରି ପୁରା ଏକଲା ଏକଲା। ତ ଏଇଟା ଆମେ ବସିଛେ, ପୁରା କେତେ କେକ୍ ଖାଉଛେ ଦେଖ। ମାୟା ଗୁରୁଜୀ ଅଲରେଡ଼ି ଖାଇ ସାରଲେନ ଇହାଦେ, ଆଉ ଖାବାର୍ ଲାଗି ଏଇଟା ବସିଛୁଁ। ତ ଚାଲ ଖାଇଦେମା। ଦେଖ, ଆମ ନାନୀକେ, ୟାଙ୍କର ହେଲା ଆଜି 6 ମାସ ଅନ୍ନପ୍ରାଶନ। ଏଇଟା ଆମେ ବସିଛୁଁ, ଏବେ ଆମେ ଖାଇମୁ। ନା ପଲକ? ହାଇ। ଚାଲ ବସ। ଦେଖ, ଇଟା ଗୋଟେ ଆମର ଛୋଟା ହିରୋ। ଦେଖ। ତ ବର୍ତ୍ତମାନ ଦେଖନ୍, ଦେଇଛନ୍ କେତେ ପ୍ରକାର ଆଇଟମ୍। ଦେଖନ୍, ଖିରି, ଡାଲି, ପନିର, ଆଉ ଏଟା ପୁଡ଼ି, ତାର୍ ସାଙ୍ଗେ ଆଲୁ ବାଇଗଣ ତରକାରୀ, କାଣା କାଣା ସବୁ ଏଟା ଦଉଛନ୍। ତ ଆମେ ଅଧା ଷ୍ଟାର୍ଟ କରିଦେଲୁନ ଖାଇବାର୍ ଲାଗି। ମା ଗୁରୁଜୀ ଅଲରେଡ଼ି ଖାଇ ସାରଲେନ, ଆଉ ଏଟା କରୁଛନ୍ ଆମକୁ ସୁଟ୍। ତ ଇଆଡ଼େ ପଲକ କେନ୍ତା ପୁଡ଼ି ଖାଉଛେ ଦେଖିପାରୁଥିବେ। ତ ଭିଡିଓଟା ନ ହିଁ ଏତ୍କି ହିଁ। ଆଜି ଭିଡିଓ ଆପଣମାନକେ କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରବେ, ଆଉ ଭଲ୍ ଲାଗିଛେ ତାହେଲେ ଲାଇକ୍ କରିଦିଅନ୍, ସେୟାର କରନ୍, କମେଣ୍ଟ କରନ୍ ବହୁତ ସାରା। ଆଉ ଯଦି ନ୍ୟୁ ଅଛନ୍ ତାହେଲେ ସବସ୍କ୍ରାଇବ୍ କରିଦେବେ। ତ ଫେର୍ ନେକ୍ସଟ ବ୍ଲଗ୍‌ରେ ଦେଖା ହେମା। ଟାଟା। କାଫି ନା ବୋଲছে।